ହ୍ୟାଲୋ ଫ୍ରେଣ୍ଡସ୍, ସବକୁ ମୋର୍ ଜୁହାର, ଜୟ ମା ସମଲେଇ। ତ ଦେଖୁନ୍, ଇଟା ଆମେ ଯାଉଥିଲୁ ସେଦିନ ବରଗଡ଼। ଆମର୍ ବଡ଼ ନାନୀ, ୟାନି କି ମୋର୍ ସାନ୍ ଡେଢ଼ ଶାଶର ୟୁଟ୍ରସ୍ ଅପରେସନ୍ ଥିଲା। ଏ ବର୍ଷା। ଅପରେସନ୍ ପରେ ଆମେ ଭେଟି। ହାଇ କହ। ଇଟା ତାଙ୍କର ବଡ଼ ଝିଅ ବର୍ଷା, ୟାନି କି ମୋର୍ ବଡ଼ ଭାଞ୍ଜି। ଆଉ ସାନ୍ ଭାଞ୍ଜି ଇଟା ହଉଛନ୍ ନିଶି। ଆଉ ତାଙ୍କ ମାମୁଁ ଇଟା ଗାଡ଼ି ଚଲଉଛନ୍। ତ ଆମେ ଯାଉଥିଲୁ ବରଗଡ଼ ନାନୀକେ ଦେଖି। ଆକ୍ଚୁଆଲି ନାନୀ ଆମର୍ ନୁନହାଟରେ ବାହା ହେଇଛନ୍, ସେ ୟୁଟ୍ରସ୍ ରିମୁଭ୍ କରେଇ ହେଇଛନ୍। ତ ସମସ୍ତେ ଫାର୍ଷ୍ଟ ଘରକେ ଆସଲେ, ଆଉ ଡକ୍ଟର ଯେବେ କହିଥିଲା, ତାପରେ ନାନୀ ଗଲେ, ଆଡମିଟ୍ ହେଇକିରି ଅପରେସନ୍ ହେଲେ। ମୁଇଁ ଯେହେତୁ ମୋର୍ ସାନ୍ ଝିଅଟେ ଅଛେ, ମୁଇଁ ତାଙ୍କ ସାଙ୍ଗେ ଯାଇକି ରହି ନି ପାରନି। ତ ଆର ଦିନ ହେଟା ଭାଞ୍ଜି ମାନଙ୍କୁ ନେଇକି ଦେଖି ଯାଇଥିନି। ତ ବହୁତ ଖୁସ୍ ଲାଗଲା ଯେ ଫାର୍ଷ୍ଟ ଗନି କି ହସ୍ପିଟାଲରେ ମୋର୍ ଛୋଟ୍ ଦିନର ସାଙ୍ଗକେ ଭେଟନି। ଆମେ ହାଇ ସ୍କୁଲରେ ନା ବହୁତ ସାଙ୍ଗ ହଉଥିନୁ, ମୋର୍ ମାମୁଁ ଘରକେ ଗଲେ। ହ୍ୟାଲୋ କର। ତ 20 ବରଷ ପରେ ଆମେ ଭେଟଲୁ ଇଟା। ହ୍ୟାଲୋ। ଆଉ ସେନ ଆମର୍ ନିନିକେ ବି ବହୁତ ବଢିଆ ସାଙ୍ଗଟେ ମିଲିଗଲା। ତ ଯେନ୍ ଆମେ ଘଣ୍ଟେ 1.5 ଘଣ୍ଟା ରହେଲୁ ସେନ, ସେ ବି ବହୁତ ଖୁସ୍ ହେଇକିରି ସେ ଝିଅ ସାଙ୍ଗେ ଖେଲୁଥିଲା ସେନ। ଦେଖ, ମୁଟେ ନି ରହୁଥେ, ସେ ଝିଅ ସାଙ୍ଗେ ସେନ ଖେଲୁଥେନ ବହୁତ ଖୁସ୍ ହେଇକିରି। ଆଉ ଆମେ ଇଟା ଦେଖୁନ୍, 20 ବରଷ ପରେ ଆପଣ ଭାବି ପାରୁଥିବେ ଯେ କେତେ ଖୁସ୍ ଲାଗିଥିବା ମତେ ତାକେ ଭେଟିକିରି। ଆଉ ସେ ବି ନା ତାର୍ ଶାଶୁକେ ଇନ ଆଡମିଟ୍ କରେଇଥିଲା। ତ ତାର୍ ଶାଶୁ ବି ଯିଏ ନା ଆମର୍ ଗାଁର ପାଖେ ଏକା ସେ ମାଉସୀ ଘର୍, ଆଉ ସେମାନଙ୍କର ସାଙ୍ଗେ ବି, ସେ ମଉସା ମାଉସୀ ସାଙ୍ଗେ ବି ନା ଆମେ ଛୋଟ୍ ଦିନୁ ବହୁତ ଆମର୍ କ୍ଲୋଜ୍ ରିଲେସନ୍। ତ ଆଉ ଇଟା କୋଇନ୍ସିଡେନ୍ସ ଯେ ନା ସେ ମାଉସୀ ଆଉ ଆମର୍ ନାନୀ ଗୁଟେ କେବିନରେ ହିଁ ଥିଲେ ସେୟାରିଂରେ। ତ ଇଟା ଦେଖୁନ୍ ଆମର୍ ନାନୀ, ରୀନା ନାନୀ, ଆଉ ସେ ବାହା ହେଇଛନ୍ ନୁନହାଟରେ। ଆକ୍ଚୁଆଲି ମୋର୍ ତିନିଟା ଡେଢ଼ ଶାଶ୍, ଆଉ ତିନି ଜଣ ଏକା, କେହି ନି କହିପାରନ୍ ଦେଖିକି ଯେ ଇଟା ଡେଢ଼ ଶାଶ୍ ହେଇଥିବେ, ଯିଏ ବି କହିବେ ତା ନିଜ ନାନୀ ହେଇଥିବା। ତ ଏତେ ବଢ଼ିଆ ତିନି ଲୋକ, ତାଙ୍କର୍ ବିହେଭିୟର, ତାଙ୍କର୍ ନେଚର, ଯେ ତିନି ଜଣ ଏକା ମତେ ସାନ୍ ବୁହେନ୍ ବାଗି ଟ୍ରିଟ୍ କରସନ୍, ବହୁତ ଭଲ୍ ପାଏସନ୍। ଆମେ ସବୁ ଜିନିଷ୍ ସେୟାରିଂ କରସୁଁ, ସବୁ କଥା ହେସୁଁ। ଆଉ ତାଙ୍କୁ ଦେଖି ସାରିଲା ପରେ ଏଇଟା ମୁଇଁ ଭାଞ୍ଜି ମାନଙ୍କୁ ନେଇକିରି ଗନି ଭି ମାର୍ଟକେ। ତ ସେନ କିଛି ସପିଂ କରବାର୍ ଥିଲା। ତ ଫାର୍ଷ୍ଟ ମୋର୍ ବଡ଼ ଭାଞ୍ଜି ଯେ ନା ଟପ୍ ଆଉ ଜିନ୍ସ ନେମି ବୋଲି ଦେଖୁଥିଲେ, କିନ୍ତୁ ପସନ୍ଦ ନି ହେଲା। ଆଉ ଆମର୍ ନିନି ଯେ ଖାଲି ସେ ଦେଖୁନ୍ ଏନ୍ତା ଜିନ୍ସ ପିନ୍ଧମି ବୋଲୁଥିଲା। ତ ବଡ଼ ଭାଞ୍ଜି ଲାଗି ଗୁଟେ ସ୍ୱେଟର ନେନୁ, ସାନ ଭାଞ୍ଜି ଲାଗି ଗୁଟେ ଟପ୍ ନେନୁ। ଆଉ ଏଇଟା ନିନି ଲାଗି ଦେଖୁନ୍ ସ୍ୱେଟର ଆଉ ଟୁପି ନେନୁ। ସେ ଦେଖୁନ୍ ଖୁସିରେ ଖାଲି ନାଚି ଉଠୁଥିଲା। ତାକେ ଖାଲି ମୌକା ଦରକାର, କିଛି ନୂଆଟା ପିନ୍ଧବା ୟା ଫିର୍ ଯେନ ମ୍ୟୁଜିକ୍ ବାଜବା ନା, ସେ ତାର୍ ଡାନ୍ସ ତାର୍ ବନ୍ଦ ନି ହୁଏନ। ସକାଲୁ ରାତି ତକ୍ ବି ଡାନ୍ସ କରୁଥା ବୋଲେ ସେ କରୁଥିବା। ଅଟା ହଲେଇ ଦେ, ଅଟା। 100 ହେବ।